ହଁ। ଇଲାଚି ଟିକେ ଆଣିଥିଲେ ଠିକ୍ ହେଇଥାନ୍ତା। ହେଟା କେଁ ଅଛି, ଲବଙ୍ଗ, ଇଲାଚି ସବୁ ଅଛି। ବୋଲେ ଦିଅ, ଟିକେ ଶୀଘ୍ର ଦେଇଦିଅ, ଫ୍ଲେଭର ହବା। ଖାଇଛି। ମାନେ ଛୋଟ। ହଁ, କାଁ କାଣା ମିଶିଛେ ଏଥି କହ। କହ, କହ। ଅରୁଆ ଚାଉଲର ଚୁନା। ହଁ। ମାଖନ୍। ହଁ। କାଁ ମାଖନ୍, କାଁ ମାଖନ୍? କଞ୍ଚା? ପାଚଲା ମାଖନ୍। ପାଚଲା ମାଖନ୍ କେ ବାଟିକି ଦେଲ? ସିଝା ହେଇଛେ। ସିଝେଇକରି ଚିଟକି ଦେଲ? ସିଝେଇ କରି ସେ ପିସା ହେଇଛେ। ତାରପରେ ଇଲାଚି, ହଁ। ମାଖନ୍ ପରେ ଗୁର୍, ଗୁର୍। ଗୁର୍ ଦିଆ ହେଇଛେ। ଏଖେନ୍ ଏଟା ଫ୍ଲେଭର ଦେବାର୍ ଲାଗି ଇଲାଚି ଟିକେ ପକା ହଉଛେ। ପକା ହଉଛେ। ଏଟା ମିଠା ଲାଗ୍ବା। ତାର ସୁଗନ୍ଧ ବାହାରବା। ଅଲଗା ସୁଗନ୍ଧ ବାହାରବା ପରେ। ଇ ପିଠାଟା ଯେନ୍ ବନବା, ଇ ପିଠାର ନାଁ କାଣା ଏ? ଦାଦରି। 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 ତ ଇଟା ଗୁଟେ ନୂଆ ପ୍ରକାର ପିଠା ଏ, ଦାଦରି। ତାକେ ବନାବାର ପ୍ରୋସିଜର ହଉଛେ, ଗୁଟେ ବଢ଼େ ଡେଚକି ଥି ପାଏନ୍ ନେବ, ଆଉ ଗୁଟେ କପଡ଼ା ଟେନ୍ତା ବାନ୍ଧିଦେବ, ଆଉ ଇ କପଡ଼ା ଉପରେ ଇଟାକେ ଦେବାର ଅଛେ। ଆଉ ଇଟା ଦେଇ ସାରଲେ ଏନ୍ତା କାଠର ଚୁହ୍ଲା, ଆଉ ଗ୍ୟାସ୍ ଥି ନି ଚଲେ, କାଠର ଚୁହ୍ଲା ଦରକାର। ଗ୍ୟାସ୍ ଥି ବି ହେବା ଗୋ। ଗ୍ୟାସ୍ ଥି ହେବା ଯେ ଗ୍ୟାସ୍ ଥି ଭଲ୍ ନି ହଏ, ଗ୍ୟାସ୍ ଥି ତାର ଅଲଗା ମହକ ଆଏବା। ହେଲା ଗୋ, ଦେଇଦେ। କେତେ, କେତେ? କେଜିଏ ଅରୁଆ ଚାଉଲ୍ ଥି। ହଁ। ଅଧା କେଜି ମାଖନ୍। ହଁ। ଅଧା କେଜି ଅଛି ନା ଗୋ, ବେଶୀ ଅଛି କେନ୍? ନା, ନା, ଦୁଇଟା ତ ଅଛି। ଅଧା କେଜି ରଖିବା। ହଁ, ତିନ୍ ପାଲି। ବେଲେ ହେବା। ଏଟା ତପା ହେଲେ ଇତାର ଉପରେ ଦିଆ ହେବା ନା? ଭାପ୍ ଆସବା। ଏଇ ଉପରେ ଦିଆ ହେବା। ଏଟା ସଫା କପଡ଼ା ଦେବ ସବେ। ସଫା କପଡ଼ା ହେ। ସଫା କପଡ଼ା ହେ।